ଜୁହାର, ଜୟ ମା ସମଲେଇ। ଏଇଟା ଏବେ 5:30 ହେଇଗଲାନ। ମୁଇଁ ଉଠଲିନ 4:30ନୁ, ତ ମୁଇଁ ଏବେ ଫୁଲ୍ ଦୁଇଟା ତୁଲିକିରି ଆନଲି। ଆଉ ଏଇଟା ଏବେ ସଫା ସୁତରା ଡେଲି କାଏଁ କାଏଁ କରସି, ସେଟା ଆପଣମାନକେ ଏବେ ଦେଖାମି। ସବୁଦିନର କାମ ଏ ମୋର୍, ସବୁଦିନ ଏଇଟା ମୁଇଁ କରସି। ଦେଖୁନ୍, ସବୁଦିନ ଏଟାକେ ପୁଛସି ମୁଇଁ, ଧୁଲା ଲାଗିଯାଏସି ବେଲେ। ତାରପରେ ଏଟା ବି ପୁଛସି ମୁଇଁ ପୁରା ସାଫ ସୁତରା। ଧୁଲା ମଇଲା ଥିଲେ ମତେ ଭଲ୍ ନାଇଁ ଲାଗ୍ସି, ସେଥିର୍ଲାଗି ମୁଇଁ ସବୁଦିନ ସାଫ ସୁତର କରସି। ମାନେ ଦେଖୁନ୍, ପୁରା ଭଲ୍ ଭାବରେ ସବୁ ସାଫ କରିଦେସି ସବୁଦିନ। ଆଉ ଏନେ ଗୋଟେ ଟେବୁଲଟେ ଅଛେ, ତାକେ ବି ସଫା କରୁଛି। ଦେଖୁନ୍, ଏନେ ପାନି ବୋତଲ ମାନେ ଥିସି ଲାଗି ଏବେ ସଫା କରିଦେସି। ଆଉ ଘର୍ ବାର ବନ୍ଧାମି ଏବେ, ଆଉ ସଫା ସୁତରା କରି ଗାଧି ବୁଡ଼ି ପୂଜା କରମି। ପୂଜା କଲେ ଫିର୍ ନାସ୍ତା ବନାବି। ଦେଖୁନ୍। ଆଉ ଫୁଲ୍ ଯାଇଥିଲି ତୁଲି, ଫୁଲ୍ ଏବେ ନି ମିଲବାର୍, ଜାଡ଼୍ ମାସ୍ ହେଇଗଲାନ। ବୋଇଲେ ଅଳ୍ପ ଅଳ୍ପ ଫୁଲ୍ ବି ଫୁଟୁଛେ। ଆଉ କାର୍ତ୍ତିକ୍ ମାସ୍ କହିକିରି ଲୋକମାନେ ସଭେ ସକାଲୁ ନେଇଯାଉଛନ୍। ଚାଲୁନ୍, ଘର୍ ସଫା, ଘର୍ ବନ୍ଧେଇ ସାରିଦେଲିନ। ରନ୍ଧା ଘର୍ ତ ପୁରା ସଫା କରିଦେଇଛେ ମୁଇଁ। ଦେଖୁନ୍, ରାତିନ ସଫା କରିଦେସି। ଏନେ ପାଏନ୍ ଗରମ୍ କରବି ବୋଲି ରଖିଛେଁ ପାଏନ୍। ଏବେ ଗରମ୍ କରମି, ବାହାର୍ ବନ୍ଧେଇକିରି ଆସିକିରି। ଆଉ ତାରପରେ ମୁଇଁ ଗାଧମି, ପୂଜା କରମି। ଦେଖୁନ୍, ଫୁଲ୍ ଆନିଛେଁ, ଟଗର୍ ଫୁଲ୍, ମନ୍ଦାର ଫୁଲ୍ ଆଉ କନିଅର୍ ଫୁଲ୍ ଦୁଇ ତିନିଟା ଆନିଛେଁ। ବେଶୀ ଫୁଲ୍ ନି ମିଲବାର୍ ବେଶୀ, ଏବେ ଥଣ୍ଡା ମାସେ ତ କମ୍ ଫୁଟସି। ତାରପରେ କାର୍ତ୍ତିକ୍ ମହିନା ଚାଲିଛେ କହିକିରି ସବୁ ଲୋକ୍ ଜଲ୍ଦି ଉଠିକରି ନେଇଯାଉଛନ୍। ମୁଇଁ 4:30ରେ ଉଠଲି ବେଲେ ଫୁଲ୍ ହିଁ ନାଇଁ ଥାଏ, କେତେ କଷ୍ଟେ ଫୁଲ୍ ତୁଲିଛେଁ। ହାତ୍ ଦୁଖେଇ ଯାଉଛେ ପୁରା, ଗଛ୍କେ ଟାନି ଟାନି ତୁଲିଛେଁ। ଦେଖୁନ୍, ବାହାରେ ପୁରା କଚା ହେଇଗଲାନ। ମୁଇଁ ବାହାର୍ ବନ୍ଧାମି। ଦେଖୁନ୍, କେତେ ପତର୍ ଉତର୍ କାଁ କାଁ ପଡ଼ିଛେ ନ। ବାହାର୍ ବନ୍ଧେଇକିରି ଧୁଇ ଧୁଆ ଟିକେ ଦେମି। ତାରପରେ ଆପଣମାନଙ୍କ ସାଙ୍ଗେ ଫିର୍ କଥା ହଉଛେ ଗାଧି ଗୁଧି ସାରିଲେ। ଏବେ ଟିକେ କାମ୍ ସାରି ଦେସି ମୁଇଁ ପହେଲା, ତାପରେ କଥା ହେମି ଆପଣମାନଙ୍କ ସାଙ୍ଗେ। ଦେଖୁନ୍, ମୁଇଁ ଏବେ ଅଟା ଚିଟକିବି, ସେଥିର୍ଲାଗି ଏନେ ଅଟା ଚିଟକି ଦେବି, ଗାଧି ଯିବା ପହେଲାନ। ଆଉ ଆଜି ପରାଠା ବନାମି, ଆଉ ଆଲୁ ଭଜା ବନାମି। ସବଜି ନି ନା, ତ ସେଥିର୍ଲାଗି ଆଲୁ ଭଜା ଆଉ ପରାଠା କରିଦେବି ସକାଳ ନାସ୍ତା। ଆଉ ସେ ଡ୍ୟୁଟି ବି ନେଇକି ଯିସନ୍, ତ ସେଥିର୍ଲାଗି ଟିକେ ଦଲି ସେ ଅଟାକେ ଚିଟକି ଦେଇକିରି ଆଉ ଆଲୁଟା କାଟି ଦେଇକି ରଖିଦେସି। ଗାଧି ଆସିଲେ ସବୁଦିନ ବନାସି। ପୂଜା କରିନେସି ପହେଲା, ଗାଧି ବୁଡ଼ିକିରି, ତାରପରେ ବନେଇଦେସି ନାସ୍ତା। ତାରପରେ ତାଙ୍କର୍ ଟାଇମ୍ ହେଇଯାଇସି, ସେ 7:45ରେ ଯିସନ୍ ଏନେ ଡ୍ୟୁଟି GRLକେ। ତ ସେଥିର୍ଲାଗି ସକାଲୁ ଟିକେ ଜଲ୍ଦି ଉଠବାର୍ ଲାଗି ପଡ଼୍ସି ମତେ। ତାରପରେ ଛୁଆ ବି ଉଠିଯିସି, ତ ତାର୍ ବି କାମ୍ କରବାର୍ ଲାଗି ମତେ ପଡ଼୍ସି। କାମଟା ସକାଲ ପହରଟା ମତେ ବେଶୀ କାମ୍ ହେଇଯିସି। ନାସ୍ତା ସରବା, ଛୁଆକେ ରଖବ, ତାରପରେ ଫିର୍ ଦୁଇପହର ଲାଗି ରନ୍ଧାବଢ଼ା। ପଲେଇ ଆସନ୍ ସେ 12:30ନେ, ଆଉ ଖାଇକିରି ଫିର୍ ଡ୍ୟୁଟି ଯିସନ୍। ଆଉ ଗାଏ ଜେନେରାଲ୍ ସିଫ୍ଟ ହେ, ତ ସେଥିର୍ଲାଗି କାମ୍ ସରୁ ସରୁନ ଦୁଇପହର ପରେ ମତେ ଟିକେ ଟାଇମ୍ ମିଲସି। ଟିକେ ଦିନ କେନ୍ତା ଥକି ଯିସି ବେଲେ ଶୋଇ ପଡ଼୍ସି। ଆଉ ଭିଡ଼ିଓ ବନାମି, ଡେଲି ବ୍ଲଗ୍ ବନାମି କହେସି, ଲେକିନ୍ ବ୍ଲଗ୍ ନି ବନେଇ ପାରସି। ଦିନେ ଦିନେ ବନାଏ, ଦିନେ ଦିନେ ଏଡ଼ିଟ୍ ବି ନି କରିଥିସି। ଆଉ କେନ୍ କେନ୍ ଦିନ, ମାନେ ମନେ ପଡ଼୍ସି, ଲେଟ୍ ହେଇଯାଇସି ବେଲେ ମୁଇଁ ଅପଲୋଡ଼ ନି କରେ। ଭିଡ଼ିଓ ମାନେ ବି ଏନ୍ତା ବହୁତ ସାରା କରିଛେଁ, ଲେକିନ୍ ଇଏ ନି ଦେଇ ପାରବାର୍, ଭଏସ୍ ନି ଦେଇ ପାରବାର୍, ଭଏସ୍ ଓଭର୍ ନି କରିପାରି, ଆଉ ଭଲସେ ଏଡ଼ିଟ୍ ବି ନି କରି, ସେଥିର୍ଲାଗି। ଦେଖୁନ୍, ଅଟା ଚିଟକା ମୋର୍ ସରିଗଲାନ, ଆଉ ଆଲୁ ଟିକେ କାଟିଦେବି, ତାରପରେ ମୁଣ୍ଡ କୁଡ଼ି ହେଇକିରି ଗାଧି ଯିମି, ଗାଧିକିରି ଆଇଲେ ପୂଜା ଟିକେ କରିଦେମି। ଆଉ ସନ୍ଧ୍ୟାବେଳେ ତ ମୁଇଁ ପୂଜା ଘରର୍ କାମ୍ ସାରିଦେସି, ଖାଲି ଟିକେ ଯାଇକିରି ଝାଡ଼ୁ ମାରିକିରି ମହାପ୍ରଭୁକେ ଟିକେ ପୁଛାପୁଛି କରିକିରି ଆଉ ପୂଜା କରିଦେମି, ଜଲ୍ଦି ନ ହେଇଯିବା। ଏ ତ 6:15 ନା 20 ହେଲାନ, 7:30 ତକ୍ ସବୁ ସରବା କଥା, କାହିଁକିନା ସେ ପଲେଇସନ୍ ଦେଇଛି। ଦେଖୁନ୍, ଏବେ ଫେର୍ ଗାଧି ସରିଲାନ, ମୁଇଁ ଯାଉଛେଁ ଏବେ ଗାଧି। ଗାଧି ଆଇଲେ ଯାଇକରି ଫେର୍ କଥା ଲାଗମି ଟିକେ। ତାକେ ଟିଫିନ୍ ଉଫିନ୍ ଦେଇକରି ସେ କମ୍ପାନୀ ପଲାମେ, ଛୁଆର କାମ ସାରିଲେ ଫିର୍ ମୁଇଁ ଭିଡ଼ିଓ ନେ ଫିର୍ କଣ୍ଟିନ୍ୟୁ ଆସମି, ଫିର୍ କଥା ଲାଗମା ଆମେ। କେନ୍ କେନ୍ କରସି ଗୁଟେ ଦିନର୍ କାମ୍ ଆପଣମାନକେ ଦେଖାମି ଆଏଜ୍ ଏ ଭିଡ଼ିଓ ନେ। ତ ଆପଣ କଣ୍ଟିନ୍ୟୁ। ଏବେ ମୁଇଁ ଗାଧିକରି ଆଏସି ପହେଲା। ଗାଧି ଯିବା ପହିଲାରୁ ମୁଇଁ କାଏଁ କାମ୍ କରସି, ଏଇଟା ଗୁରସ୍ କୁଟାସି ଯେନ୍, ତ ଏଇଟା ଟିକେ ଟିକେ ଲାଗିଥିସି, ତ ତାହାକେ ମୁଇଁ ୱେଷ୍ଟ ନି କରେ। ତ କାଏଁ କରୁଛେ ଆପଣମାନକେ ଦେଖାମି। ଦେଖୁନ୍, ସେଟା ତ ଦେଖାଲି ଆପଣମାନକେ, ଯେନ୍ ଲାଗିଥିସି କଢ଼େଇନେ, ଯେନ୍ଟାରେ ଗୁରସ୍ ଗରମ କରସି। ତ ମୁଇଁ ଯେନ୍ଟା ଥିସି ସେ ତଲେ, ତାକେ ମୁଇଁ ଭଲ୍ ଭାବରେ ଟିକେ 5 ମିନିଟ୍ କେତେ ଖାଲି ଏନ୍ତା ଭଲ୍ସେ ଲଗେଇକରି ମସାଜ୍ କରିଦେସି। ଏଟା ଥଣ୍ଡା ମାସେ ଭଲ୍ କାମ୍ ଦେସି, ସ୍କିନ୍କେ ନି ଫାଟେ। ଆଉ ଯେନ୍ ଡ୍ରାଏ ସ୍କିନ୍ ମାନେ ଯେନ୍ ଫାଟି ଯାଉଛେ ଯେ ନି ଫାଟେ। ଆମେ ଗୁଆ ଘି ତ ବି ତ ଲଗାସନ୍, ଲେକିନ୍ ମୁଇଁ ଏଇଟା ଲଗେଇ ଦେସି, କାହିଁକିନା ଏଠି ତ ନାହେଲେ ଏଟା ପୁରା ୱେଷ୍ଟ ହେଇଯିବା, ସେଥିର୍ଲାଗି ପୁରା ଲଗେଇ ଦେସି। ଗାଧଲା ବେଲେ ଯାଇକି ଧୁଇ ଦେସି ଭଲ୍ ଭାବରେ। ଆଉ ଯେନ୍ଟା ମୁଇଁ ଫେସ୍ ୱାଶ୍ କରସି ହେଟା କରିକିରି ଫିର୍ ଆସି, ଯେନ୍ କ୍ରିମ୍ ୟୁଜ୍ କରସି ହେଟା କରସି। ଦେଖୁନ୍, ମଇଶ୍ଚରାଇଜର୍ କ୍ରିମ୍ ମୁଇଁ ନି ୟୁଜ୍ କରେ, ଏଇଟା ନ ଲଗାସି ଥଣ୍ଡା ମାସ ହେଲେ। ତ ଏଇଟା ଦେଖୁନ୍, ଓଠ୍ ନେ ବି ଲଗେଇ ଦେସି, କାହିଁକିନା ଓଠ୍ ବି ନି ଫାଟେ। ଦେଖୁନ୍, ଭଲ୍ ଭାବରେ ପୁରା ମିକ୍ସ ହେଇଗଲା। ଏଟାକେ ଏବେ ଛାଡ଼ିଦେବି। ଗାଧଲା ବେଲେ ଯାଇକି ମୁହଁକେ ଧୋଇସି ଭଲ୍ ଭାବରେ। ଦେଖୁନ୍, ଏବେ କେନ୍ତା ଦେଖାଯାଉଛେ ମୁହଁ, ପୁରା ତେଲ୍ ତେଲ୍ଟା ଦେଖାଯାଉଛେ, ମାନେ ଏଟା ଘି ଅଟେ କି ନାଇଁ ବୋଲେ ସେ ଘିଟା ଯେନ୍ଟା ରହିଯାଇସି ଟିକେ ଟିକେ, ହେଟାକେ ମୁଇଁ ଲଗେଇ ଦେସି। ଚାଲୁନ୍ ଦେଖମା, ମୁଇଁ ଗାଧି ଯିବା ଆଗରୁ କାଏଁ କାଏଁ କାମ୍ କରସି। ସକାଲର୍ ଗାଧୁଆ ପାଧୁଆ ସାରିକିରି ପୂଜା ବି ସାରିଦେଲି। ପୂଜା କଲା ବେଲେ ଭିଡ଼ିଓଟା କରି ନି ପାରିଲି, କାହିଁକିନା ଟାଇମ୍ ହେଇଯାଇଥାଏ। ଆଉ ଛୁଆ ବି କାନ୍ଦୁଛେ, ତାର୍ ମୁଣ୍ଡଟା ଟିକେ ବାଜିଗଲା ଆଜି ଝରକାନେ ତ କାନ୍ଦୁଛେ, ସେଥିର୍ଲାଗି ଭିଡ଼ିଓ କରି ନି ପାରିଲି। ଖାଲି ଆପଣମାନକେ ଦେଖେଇ ଦଉଛେ ପୂଜା ସରଲା ବୋଲି। ନାଇଁ, କାନ୍ଦ କାନ୍ଦ ନାଇଁ ଗୋ, ମୋ ଧନଟା କାନ୍ଦ ନାଇଁ। ଓ, ସାରିଦେଲି, ସବୁ କାମ ବି ସରଲାନ। ଏବେ ଟିକେ ନାସ୍ତା କରବି, ଆଉ ତାରପରେ ବାହାରିମି ଟିକେ ମେଡ଼ିକାଲ। ତ ମେଡ଼ିକାଲ, ଥଣ୍ଡା ପୁରା ମତେ ଧରି ଦେଇଛେ, କାନ୍ଟା ବି କେନ୍ତା ଗୁଟେ ଇଏ ହଉଛେ, ଅଲଗା ଟାଇପ୍ର ଲାଗୁଛେ। ଆଉ ଥଣ୍ଡା ବି ଜୋର୍ ହେଇଯାଇଛେ, କାହିଁକିନା ଥଣ୍ଡା ଟିକେ କେନ୍ତି କିରି ପଡ଼ିଗଲା ଅଚାନକ ଯେ ଜାନି ନି ହେବାର୍। ଆଉ ପୁରା ଥଣ୍ଡା, ଏନ୍ତା ତ କାର୍ତ୍ତିକ ମାସେ ହେସି ଥଣ୍ଡା, ହେଲେ ଏନେ ଅଧିକା ହେଇଯାଇସି ଟିକେ। ହେଲେ ଟିକେ ମେଡ଼ିସିନ୍ ଲାଗି ଯିବି ଆପଣମାନକେ। ତାରପରେ ଆସଲେ ମେଡ଼ିକାଲନୁ ରନ୍ଧାବଢ଼ା କରବି ଟିକେ। ଆଜି କାଏଁ ସାଧା ସାଧା, ସୋମବାର ହେ, କାର୍ତ୍ତିକ ମାସ ବୋଲି ଆମେ ଆଇଁଷା ପତର୍ ନି ଖାଇବାର୍। ଆଉ ଶାଗ୍ କରବି, ଶାଗ୍ ଭାଜବି, ଭାଜି ଶାଗ୍, ଲାଲ୍ ଭାଜି। ଆଉ ପାତଲ୍ ଘଣ୍ଟା କରବି ଖଟା ଟିକେ। ଆଉ ଡାଏଲ୍ ତ ହେଟା ହେସି ସବୁଦିନ, ହେଟା ତ କରମି ନା, କାହିଁକିନା ଛୁଆ ବି ଖାଇସି ଡାଏଲ୍ ନା, ହେଥିର୍ଲାଗି କରବି। ତ ମେଡ଼ିକାଲରୁ ମୁଇଁ ଆସଲେ ଫିର୍ ଆପଣମାନଙ୍କ ସାଙ୍ଗରେ କଥା ଲାଗବି। ମେଡ଼ିକାଲ ଗଲା ବେଲେ ଯଦି ହେବା ବେଲେ ମୁଇଁ ଭିଡ଼ିଓଟେ କରମି, ନି ହେଲେ ନି କରେ, କାହିଁକିନା ଛୁଆ ଆଉ ମୁଇଁ ଚାଲି ଚାଲି ଯିମୁ। ଚାଲି ଚାଲି ଗଲା ବେଲେ କରିପାରିଲେ ଭଲ୍ କଥା, ନି ହେଲେ ମେଡ଼ିକାଲନୁ ଆସଲେ ଫିର୍ ଆପଣମାନଙ୍କ ସହିତ ଫିର୍ କଥା ଲାଗମି। ଆମେ ଏବେ ମେଡ଼ିକାଲ ବାହାରିଛୁ, ରାସ୍ତାନେ ଛୁଆକେ ବାଜିଗଲା ପୁରା ରାସ୍ତା। ଆଜା। ଭାତ ବସେଇଛେ ମୁଇଁ, ମେଡ଼ିକାଲନୁ ଆସିକିରି। ମେଡ଼ିକାଲ ବହୁତ ଭିଡ଼ ଥିଲା ତ ଆସଲେ। ଏଟା ଶାଗ୍ ବହରେଇଛେ, କହୁଥିଲି ଯେ ଶାଗ୍ ଭାଜବି ଆଉ ପାତଲ ଘଣ୍ଟା ଖଟା ବନାବି। ତ ଏଟା ଭାଜି ଶାଗଟା ଅଣା ହେଇଥିଲା, କାଲି ଆନିଥିନୁ ଯେ ନି ଭାଜି। ସେମାନେ ସାଙ୍ଗ ଘରେ ତାଙ୍କର ଖାଇଲେ ଚିକେନ୍, ତ କାର୍ତ୍ତିକ ମାସ ଚାଲିଛେ, ମୁଇଁ ନି ଖାଇବା, ସେ ତାଙ୍କର ବାହାରେ ଖାଉଛନ୍। ବେଲେ ଶାଗ୍ ଆନିଥିଲି ଯେ ନି ଭାଜଲି ଏକଲା କହିକିରି, ତ ଏବେ ଭାଜବି ନ, ବେଲେ ଏଟା ବାହାର କରୁଛେ। ଦେଖୁନ୍, ହେନ କୁଲା ମଡ଼େଇଛେ, କୁଲାଟା ଭାଙ୍ଗି ଯାଇଛେ। ଦେଖୁନ୍ କେନ୍ତା। ହଁ, ଦେଖୁନ୍ ମତେ କେନ୍ତା ରାଗୁଛେ ଦେଖୁନ୍, ଶାଗ୍ ବାଛିକି ନି ଦେବାର୍, କାମ କରି ନି ଦେବାର୍ ପିଲା। ଏ ଧନ, ସମସ୍ତଙ୍କୁ ନମସ୍କାର କହିଦେ ତ, ଜୁହାର କହିଦେ ତ, କହିଦେ। ତମେ ଶାଗ ଛିଡ଼ାଅ ନାଇଁ ପୁରା। ନା, ଦେଖୁନ୍, ତାର୍ ସାଙ୍ଗେ ଓଡ଼ିଆ ନେ କଥା ଲାଗ୍ସି, କେନ ତାଙ୍କର୍ ବୁଆ କହେସନ୍ କି ଓଡ଼ିଆ ଶିଖାବ, ଓଡ଼ିଆ କଥା ଲାଗବ ତାର୍ ସାଙ୍ଗେ ବୋଇଲେ ମୁଇଁ ତାର୍ ସାଙ୍ଗେ ଓଡ଼ିଆ କଥା ଲାଗ୍ସି। ଏଟା ଦେଖୁନ୍, କାଲି ଏଟା ଆମେ ଯାଇଥିଲୁ ମାର୍କେଟ ବେଲେ ନାସ୍ତା କରି ସକାଲ ବେଲା, ବୋଇଲେ ଏଟା ବଡ଼ଲେ ଆନିଛୁ, ପାଚି ଯାଇଛେ, କଞ୍ଚାଟା ଆନିଥିଲୁ, ପାଚି ଯାଇଛେ। କେଜି 50 ଟଙ୍କା। ଆମେ ଛୁଆ ଥିଲୁ ବେଲେ ଗଛ ତୁଲିକିରି ଖାଉଥିଲୁ ପଚେଇକିରି, ଏବେ ଏଟା ଘିନା ପଡୁଛେ 50 ଟଙ୍କା କେଜି। କଞ୍ଚାଟା 40 ଟଙ୍କା ଥିଲା ବେଲେ ଆଉ ପାଚଲାଟା 50 ଟଙ୍କା ବେଲେ, କାଲି ପାଚଲା 1 କେଜି ଆନିଥିଲୁ, ଏଟା ଖାଇଦେଲୁ, ଆଉ ଏଟା କଞ୍ଚାଟା ଯେଟା ପାଚିଗଲାନ, କାଲକେ ପୁରା ଇଏ ହେଇଯିବା, ଦବିଯିବା। ମକେ ବି ଟିକେ ଥଣ୍ଡା ହେଇଯାଇଛେ। ଦେଖୁନ୍ କେନ୍ତା କାମ୍ ମାନେ କରୁଛନ୍। ତାର୍ ବୁଆ ଯାଇନେ ପଲେଇ ଆସ୍ମେ, 12:30 ହେଇଗଲାନ। ନିଆ ହଏ, 12:55 ହଉଛେ। ଧନ, ଜମା ନି ଲାଗ, ଛାଡ଼ ମତେ। ତମେ ଶାଗ୍ ରେ ପନିକ୍ ଜମା ନି, ପନିକ୍ ଜମା ନି ଲାଗ। ମେଡିକାଲରୁ ଆସ୍ଲି ବେଲେ 12 ବାଜିଥାଏ, ସେଥିର୍ଲାଗି ମୁଇଁ ଭିଡ଼ିଓ ନି କଲି। ତରସତ୍ ଭାତ୍କେ ବସେଇଦେଲି ଆଉ ଶାଗ୍ ଭାଜିକିରି ପାତଲ୍ ଘଣ୍ଟା ଖଟା କରିଦେଲି। ଆଉ ଡାଇଲ୍ ତ ବନେଇ ଦେଇକିନା ଯାଇଥିଲି ସକାଲୁନ, ଆଉ ଟାଇମ୍ ବି ହେଇଯାଇଥିଲାନ, ହେଥିର୍ଲାଗି ଭିଡ଼ିଓ କରି ନି ପାରଲି। ଦେଖୁନ୍, ଏଇଟା ଏବେ ସେ ଶୋଇଲା, ଏନେ ଶୋଇଛେ, ଦେଖୁନ୍, ଶୋଇଛେ। କପଡ଼ା ମାନେ ସବୁ ମୁଇଁ ଏନେ ଗଦା କରିଛେଁ, ଏବେ ତୁଲି ଆନିଛେଁ, ତାକେ ଏବେ ଚଉତାବି। ଆଉ ମୁଇଁ ଶୋଇ ନି ପାରେ ଏବେ, କାହିଁକିନା ସେ ଏବେ ଘଣ୍ଟେ ଲେଖା ଯିସି ଏନେ ଟିଉସନ୍ ପଢ଼ି। ତାକେ ବସେଇବାର୍ ଶିଖାସୁଁ, କାହିଁକିନା ସ୍କୁଲରେ ଦମୁ ବେଲେ ନି ବସି ଖୋଜେ। ହେଥିଲାଗି ପହେଲାନୁ 2-3 ମାସ୍ ଆମେ ଯେନ୍ତା ପଠଉଛୁଁ, ବସି ଶିଖ୍ବା ବେଲେ ଟିକେ ଯିବା ସ୍କୁଲ, ହେଥିର୍ଲାଗି। ଏଟା ତାର୍ ମେଡିସିନ୍ ମାନେ ଆନିଥିଲି, ଦେଖୁନ୍। ଏଟା କଫ୍ ସିରପ୍ ଆଏ, ଦେଖୁନ୍। ଆଉ ଗୁଟେ ସେ ଖାନା ଠିକ୍ ସେ ନି ଖାଇସି, ତାର୍ ଲାଟ୍ରିନ୍ ବି କ୍ଲିୟର୍ ନି ହେସି ନେ, ହେଥିର୍ଲାଗି ଡକ୍ଟର ଏଟା ଦେଇଛନ୍, ଆଲଜାଇମ୍ ଦେଇଛନ୍। ଏଟାକେ ଡେଲି ତିନ୍ ଟାଇମ୍ ଦେସି ମୁଇଁ। ଏଟା ଥଣ୍ଡା ହେଇଯାଇଛେ ତାକେ ଯେ, ଏ ଥଣ୍ଡାର ମେଡିସିନ୍ ଏଟା, ତାର୍ ମେଡିସିନ୍। ଆଉ ମତେ ବି ଦେଇଛନ୍ ଥଣ୍ଡାର ମେଡିସିନ୍, ଯେ ହେନେ ରଖିଦେଇଛେ। କୁଢ଼ିଆ ଲାଗୁଛେ ଦେଖାବାର୍ ଲାଗି ବି। ଥଣ୍ଡା ତ ଥଣ୍ଡା ଏତେ ଜୋର୍ ଲାଗୁଛେ ଯେ ନି କୁହ। ଆଉ ଏବେ ମୁଇଁ ଆଜି ଭିଡ଼ିଓଟା ଏଇନେ ଏଣ୍ଡ କରୁଛେ। ଆଉ କାଏଲ୍ ପୁନି ଆଉ ଗୁଟେ ଭିଡ଼ିଓ ନେ ଦେଖାମା। ଆଉ ମୋର୍ ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗିଥାଏ, ଭଲ୍ ଲାଗିଥାଏ ବୋଇଲେ ଆପଣମାନେ ଲାଇକ୍, କମେଣ୍ଟ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ, ଆଉ ସବସ୍କ୍ରାଇବ୍ କରବାରୁ ଜମାରୁ ନି ଭୁଲବେ। ପାଖେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରବେ। ଆଉ ଏବେ ରହୁଛେ, ଏଇନେ ରଖୁଛେ, ଏବେ ଟାଇମ୍ ବି ହେଇଗଲାନ। ଆଉ ମୁଇଁ ତାକେ ମୁଇଁ ନେଇ ଛାଡ଼ବି ସିଆଡ଼େ ଟିଉସନ୍ ଟିକେ କେଟେ, ହେଥିର୍ ଲାଗି ଏବେ ରଖୁଛେ। ଏଇନେ ଭିଡ଼ିଓଟା ଏଣ୍ଡ କରିଦଉଛେ। ଜୟ ମା ସମଲେଇ, ଜୁହାର।